ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଜି ବନାମା ଆମେ ଚିକେନ୍ ତରକାରୀ। ଆପଣମାନେ ବି ଘରେ ଟ୍ରାଏ କରି ଦେଖବେ, ଦେଖବେ ବହୁତ ଟେଷ୍ଟି ଲାଗ୍ସି ଆମର୍ ଷ୍ଟାଇଲର ଚିକେନ୍ ତରକାରୀ। ଇଟା ବନାବାର୍ ଲାଗି ଆମେ ନେମା ପିଆଜ ଗୁଟେ, ଟମାଟର ଗୁଟେ, ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା। ଚିକେନ୍‌କେ ଦେଖୁନ୍, ଧୁଇ ଧୁଆକେ ରେଡି କରିଦେଇଛେଁ। ତାପରେ ଆମେ କଢ଼େଇରେ ସୋରଷୋ ତେଲ୍ ଟିକେ ନେମା। ତେଲ୍ ଗରମ ହେଇଗଲା ପରେ ସେଥିରେ ଆମେ ଗୋଟେ ଇଲାଚି, ଲବଙ୍ଗ ଆଉ ତେଜପତର ପକେଇଦମା ଆଉ ଦାଲଚିନି ବି ପକେଇଦମା। ଘରେ ଆମର୍ ତେଜପତର ନାଇଁ ଥାଇ, ହେଥିଲାଗି ମୁଇଁ ନାଇଁ ଦେଇ ଏଥିରେ। ତାପରେ ସେଟା ଗରମ ହେଲା ପରେ ପିଆଜ ଦେଇଦମା ଆଉ ମିର୍ଚା ଗୁଟେ ଦେଇକି ସେଟାକେ ଫ୍ରାଏ କରିଦମା ପୁରା ରେଡ୍ ବ୍ରାଉନ୍ ହେବା ତକ୍। ଏଟା ଦେଖୁନ୍, ଆମର୍ ପିଆଜଟା ରେଡ୍ ବ୍ରାଉନ୍ ହେଇଗଲା। ତାପରେ ଏଥି ଆମେ ଯେନ୍ ବାଟିଥିମା ମସଲାଟାକେ ଦେଇଦମା ଆଉ କଷିଦମା ସେଟାକେ। ତାପରେ ସେଥିରେ ହଳଦୀ 1 ଚାମଚ ଦେଇଦମା ଆଉ ସେଟାକେ ଫିର୍ ମିକ୍ସ କରିଦମା। ମିକ୍ସ କଲା ପରେ ସେଥିରେ ଆମେ ଟିକେ ଚିକେନ୍ ମସଲା ଦେଇଦମା ଆଉ ଯେନ୍ ମସଲା ତ ଆପଣଙ୍କୁ ଟେଷ୍ଟ ଲାଗ୍ସି ସେଟା ଟିକେ ଦେଇଦେବେ। ମୁଇଁ ଏଥିରେ ମୋର୍ ମମି ଆନିଥିଲେ ଆନ୍ଧ୍ରା ମସଲା, ବହୁତ ଟେଷ୍ଟ ଲାଗ୍ସି ଯେନ୍ତି ହେଲେ ଦେଲେ, ସେ ମସଲାଟା ଦଉଛେଁ। ସବୁ ମସଲା ଦେଲା ପରେ ସେଥିରେ ଟମାଟର ଯେନ୍ କାଟିଥିଲା ସେଟା ବି ଦେଇଦମା ଆଉ ସିଝବାର୍ ଲାଗି ଟିକେ ଭଲସେ ଘାଣ୍ଟିଦମା। ଟମାଟର ସିଝବା ବୋଲି ସେଥି ପାଏନ୍ ଟିକେ ବି ଦେଇଦମା। ଦେଖୁନ୍, ଇଟା ଟମାଟର ପୁରା ବିଲିକିରି ମିକ୍ସ ହେଇଗଲା ମସଲା ସାଙ୍ଗେ, ଆଉ ମସଲାଟା କେତେ ସୁନ୍ଦର ଲାଗୁଛେ, ଚଟପଟା ପୁରା। ମସଲା ଭଲ ଭାବେ କଷି ସାରିଲା ପରେ ମାଂସକେ ଧୁଇକିରି ଆମେ ସେଥିରେ ଦେଇଦମା। ମାଂସକେ ଟିକେ ଉଲଟ ପାଲଟ କରିକରି ସେଟାକେ ସିଝବାର୍ ଲାଗି ଦେମା ଆରୁ କଷିଦେମା ମାଂସକେ। ମାଂସକେ କଷଲା ପରେ ଦେଖୁନ୍ କେତେ ସୁନ୍ଦର ଦିଶିଗଲା ଇହାଦେ, ପୁରା ଟେଷ୍ଟି। କଷଲା ପରେ ସେଥିରେ ସ୍ୱାଦ ହିସାବେ ନୁନ୍ ଦେଇଦମା ଆଉ ଫିର୍ ଟିକେ ଘାଣ୍ଟି ଦମା। ଦେଖୁନ୍, ଟିକେ ସିଝଲା ପରେ ମାଂସ କେତେ ଟେଷ୍ଟି ଦେଖାଯାଉଛେ। ଏଥିରେ ତାପରେ ପାନି ଟିକେ ଦେଇକରି ଢାପିକରି ରଖିଦେମା, ଯେନ୍ତା କି ଟିକେ ଗ୍ରେଭି ବାଗିର୍ ହେବା ବେଲେ ଭାତେ ସାନିକରି ଖାଇ ହେବା, ରୁଟିରେ ଖାଇ ହେବା। ଦେଖୁନ୍, ଇଟା ରେଡି ହେଇଗଲା ଆମର୍ ମାଂସ ତରକାରୀ। Thank you ଦେଖବାର୍ ଲାଗି, ଆଉ ସବସ୍କ୍ରାଇବ୍ ବି କରିଦେବେ ଭଲ୍ ଲାଗଲା ବେଲେ। ବାଏ।